ନମସ୍କାର। ଆଜି ମୁଇଁ ବହୁତ ବଢ଼ିଆ ଟପିକ୍ ଗୁଟେ ନେଇକରି ଆସିଛେଁ, ଯେନ୍ ଟପିକ୍ କି ଆମର୍ ସ୍ନେକ୍ ବାଇଟ୍ ସବକର୍ ଲାଗି ହେଲ୍ପଫୁଲ୍ ହେବା ବୋଲିକରି ମୋର୍ ବିଶ୍ୱାସ ହେ। ଆଜିକାଲି ବହୁତଟେ ଲୋକ୍ ଅଛନ୍, ସାପ୍ ଚାବି ଦେଲେ ସେମାନେ ଗୁଣିଆ ବୈଦ୍ କରସନ୍, ଆରୁ ବହୁତଟେ ଜୀବନ ପଲେଇ ଯାଏସି ହେନ୍ତା ମୂର୍ଖାମି ଧନ୍ଦାର୍ ଲାଗି। ଆଜିକାଲି ସେ ଟକା ଭଣା ଜିନିଷ୍କେ ନି, ଆମେ ସାଇନ୍ସକେ ବିଶ୍ୱାସ କର୍ମା। ଜଣେ ଯଦି ଫୁକିଦେବା, ମନ୍ତ୍ର ଦ୍ୱାରା ଯଦି ଫୁକି ଦଉଛେ, ଆର୍ ତାର୍ ଯଦି ବିଷଟା ସେ ବ୍ଲଡ଼୍ ଥି ଯେନ୍ ଲାଗ୍ଲା, ବିଷ୍ ଯଦି ପଲେଇ ଯାଉଛେ ବୋଲେ ସେଟା ଗୁଟେ ସମ୍ଭବ କେଁ? ନାଇଁ ସେ। ସେଥିର୍ ଲାଗି ଆମେ ଯେନ୍ ସାଇଣ୍ଟିଷ୍ଟ ମାନେ ବାହାର କରିଛନ୍, ଆମେ ଜାଣିଛୁଁ, ସେ ବାବଦରେ ଆମେ ବିଶ୍ୱାସ କରବାର୍ କଥା, ଯେନ୍ଟା କି ଆମେ ନିଜର୍ ଆଖି ଦେଖିକରି ସେ କେମିକାଲ୍ ରିଏକ୍ସନ୍ ହେଇକି କେନ୍ତା ହେଇକରି ଆମର୍ ବଡିରେ ବିଷ୍ ଯାଉଛେ ଆର୍ ଆମେ ଲୋକର୍ ଡେଥ୍ ବୋଇଲେ ମରି ଯାଉଛନ୍, ସେ ଜିନିଷ୍ ମାନେ ଜାନବାର୍ ଅଛେ। ତ ଆମର୍ ଇଣ୍ଡିଆରେ ଟୋଟାଲ୍ 450 କ୍ୟାଟାଗୋରୀର ସାପ୍ ରହେସି। ସେଥିର୍ ଭିତରୁ 70% ସାପ୍‌ର ବିଷ୍ ନେଇ ଥାଏ, ଆରୁ ସେଥିରୁ 30%ର ସାପ୍‌ର ବିଷ୍ ଥିସି, ଯେନ୍ଟାକି ପଏଜନିୟସ୍ କହେସନ୍। ସେ 30%ରୁ 50% ସାପ୍ ବୋଇଲେ 15% ଯେନ୍ଟା, ଆମର୍ 100ରୁ 15% ଯେନ୍ଟା ସାପ୍ ଚାବସନ୍। ଆରୁ ବାକିଟା ବେଶୀ ଛେଡ଼ଖାନି କଲେ ଯେ ଚାବସନ୍, ନାଇଁ ହେଲେ ନି ଚାବନ୍ ସାପ୍। ଗୁଟେ ସାପ୍ ଯଦି ଚାବବା ବୋଇଲେ ଆମେ ତାର୍ ଉପାୟ କେନ୍ତା, ଟ୍ରିଟମେଣ୍ଟ କେନ୍ତା କର୍ମା, ପହେଲା ସେ ଜିନିଷ୍ ଜାନ୍ମା। ଯେତେବେଲେ ସାପ୍ ଚାବି ଦେବା, ମନେକର ଯେତେବେଲେ ସାପ୍ ଚାବି ଦେବା, ଗୁଟେ ଜାଗାରେ ମନେକର ଚାବି ଦେଲା, ସାପ୍‌ର 1 ସେଣ୍ଟିମିଟର ଭିତରେ ଦୁଇଟା ଏନ୍ତା ଦାଁତ୍ ଥିସି, ସେ ଦାଁତ୍‌ରୁ ଚାବସି। ଆମର୍ ଇଠାନେ ଗୁଟେ ଆମର୍ ମଣିଷର ଯେନ୍ତା ଗୁଟେ ଗ୍ଲାଣ୍ଡ ମାନେ ଅଛି, ହରମୋନ୍ ସିକ୍ରେସନ୍ ହେସି, ଏନଜାଇମ୍ ସିକ୍ରେସନ୍ ହେସି, ହେନ୍ତା ସେ ସାପ୍‌ର ବି ଗୁଟେ ପେରୋଟିଡ୍ ଗ୍ଲାଣ୍ଡ ବୋଲସନ୍, ତାରଟା ଉପରେ ଥିସି। ସେଥି କେନ୍ତି ଯେତେବେଲେ ଚାବବା ବୋଇଲେ ସେ ଆମେ ଯେନ୍ତା ଲାଲ୍ ବାହାରସି, ସେ ପଏଜନ୍ ବାହାରସି ସେ ଦେଇକରି। ଆର୍ ସେ ପଏଜନ୍‌ଟା କାଣା, ଆମର୍ ବ୍ଲଡ୍ ସାର୍କୁଲେସନ୍‌ରେ ଯଦି ମିଶିଯିବା ବୋଇଲେ, ବ୍ଲଡ଼୍‌ରେ ଯଦି ମିଶିଯିବା ବୋଇଲେ ସେ ସାଙ୍ଗେ ସାଙ୍ଗେ ଆମେ ଯଦି ଘବରେଇ ଯିମା ବୋଇଲେ ଆମର୍ ହାର୍ଟ ରିସା ଧକ୍ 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 କରବା। ବୋଇଲେ ରିସା ଯଦି ଧକ୍ ଧକ୍ କରବା ବୋଇଲେ ବ୍ଲଡ୍ ସାର୍କୁଲେସନ୍ ବହୁତ ସ୍ପିଡ୍ ହେବା, ବ୍ଲଡ୍ ପ୍ରେସର୍ ବଢ଼ିଯିବା। ତ ଆମେ ବେଶୀ ଘବରାବାର୍ ନେଇନ, ବେଶୀ ଘବରାବାର୍ ନେଇନ, ପୁରା ଶାନ୍ତିରେ ରିଲାକ୍ସ ପୁରା। ଆମେ ଯେତେ ଘବରାମା, ହାର୍ଟବିଟ୍ ବଢ଼ବା, ତ ସେ ପଏଜନ୍ ଯେନ ଚାବିଥିବା ସାପ୍, ସେଟା କାଣା ବି ଆମର୍ ଦେହ ସାରା ଜଲ୍ଦି ଫେଲିଯିବା। ଦେହ ସାରା ଯଦି ଫେଲି ଗଲା ପରେ କାଣା ହେବା, ଆମର୍ ସେ ପଏଜନ୍‌ଟା ବ୍ଲଡ଼୍‌ରେ ଯେତେବେଲେ ଗଲେ ସେଲ୍ ମାନକୁ କିମ୍ବା ବ୍ଲଡ଼୍‌ର ହିମୋଗ୍ଲୋବିନ୍‌କେ କାଣା କରିଦେସି? କ୍ଲଟ୍ କରିଦେସି, ପୁରା ଜମା କରିଦେସି। ଜମା କରିଦେଲେ ବ୍ଲଡ଼୍ ଯଦି ପତଲା ଥିଲେ ସିନା ବ୍ଲଡ଼୍ ଆ ଯା ହେଇପାରବା। ଯଦି ଜମା କରିଦେବା ବ୍ଲଡ଼୍‌କେ ବୋଇଲେ ଆ ଯା ହେଇପାରବା କେଁ ବ୍ଲଡ଼୍? ସେଟା ତ ମୁଟା ହେଇଯିବା। ମୁଟା ହେଇଯିବା ବୋଇଲେ ଆମର୍ ବଡିରେ ତାମାନେ ବ୍ଲକ୍ ହେଇଯିବା ସବୁ ଜାଗା ମାନକୁ, ଯେନ୍ଟା ବ୍ଲଡ଼୍ ଯିବା, ସେ ବିଷ୍ ଯିବା, ବ୍ଲଡ଼୍ ମାନକୁ ବ୍ଲକ୍ କରିଦେବା। ବୋଇଲେ ହେନ୍ତା ଦୁଇ ପ୍ରକାର ଅଛି ସେ ପଏଜନ୍, ଗୁଟେ ଆମର୍ ନ୍ୟୁରୋଟକ୍ସିକ୍ ଆଉ ଗୁଟେ କାର୍ଡ଼ିଓଟକ୍ସିକ୍ ବା ହିମୋଟକ୍ସିକ୍ସ। ଗୁଟେ ବ୍ରେନ୍‌କେ ଏଫେକ୍ଟ କରସି ଆର୍ ଗୁଟେ ହାର୍ଟକେ ବା ସାର୍କୁଲେସନ୍‌କେ ଏଫେକ୍ଟ କରସି। ଯେନ୍ଟା ଗୁଟେ ବ୍ରେନ୍‌ରେ ଆମର୍ ପାରାଲାଇଜ୍ କରିଦେବା, ବ୍ରେନ୍ ବାଲା ଯଦି ପଏଜନ୍ ଏ ସେ ସାପ୍ ବୋଇଲେ ସେଟା ଆମର୍ ବଡିକେ ପାରାଲାଇଜ୍ କରିଦେବା। ଆରୁ କାର୍ଡ଼ିଓଟକ୍ସିକ୍ ବୋଇଲେ ବ୍ଲିଡ଼ିଂ ହେବା, ହାର୍ଟ ଫେଲିଅର୍ ହେବା, ସେଟା ଆମର୍ ହାର୍ଟ ରିଲେଟେଡ଼୍ ଯିବା, ବ୍ଲିଡ଼ିଂ ରିଲେଟେଡ଼୍ ହେନ୍ତା। ତ ଆମକୁ ଯେତେବେଲେ ଜଣେକେ ସାପ୍ ଚାବଲା ବୋଇଲେ କେନ୍ତା କରବାର୍ କଥା? ପୁରା ରିଲାକ୍ସରେ ରହିଯିବାର୍ କଥା। ଯେନ ଚାବିଥିବା ଉପର୍ ଆଡ଼କେ ମନେକର ହାଲକା ସା ଟିକେ ବାନ୍ଧି ଦେବାର୍ ଅଛି, ଯେନ୍ତା କି ବ୍ଲଡ଼୍ ସାର୍କୁଲେସନ୍ ରିସେ ନି ହେବା ବୋଲିକରି। ତାପରେ ଆମକୁ ସିଧା କଲ୍ କରବାର୍ ଅଛି କି ଯେ କି ଆମକୁ ହେଲ୍ପ କରିପାରବା, ତାହାକେ ଆମେ କଲ୍ କର୍ମା। ତାପରେ ଆମ୍ବୁଲାନ୍ସକେ କଲ୍ କର୍ମା। ଆମ୍ବୁଲାନ୍ସକେ କଲ୍ କରି ସାରିଲା ପରେ ଆମର୍ ବଡି ଯେନ୍ତା ହଲାଝୁଲା ବେଶୀ ନି ହେବା। ଯଦି ବେଶୀ ହଲାଝୁଲା ହେଲା କି ଦୌଡ଼ି ଦେନା, ଇବା କରି ଜଲ୍ଦି ମତେ ପହଞ୍ଚିବାର ଅଛେ ବୋଲିକରି ରିସେ ରିସେ ଗନା ବୋଇଲେ ବ୍ଲଡ଼୍ ସାର୍କୁଲେସନ୍ ରିସେ ହେଇଯିବା। ବ୍ଲଡ଼୍ ସାର୍କୁଲେସନ୍ ଯଦି ରିସେ ହେଇଗଲା ବୋଇଲେ କାଣା ଅସୁବିଧା ହେବା? ପଏଜନ୍‌ଟା ଆମର୍ ବଡିର ସବୁ ଆଡ଼କେ ହେଇଯିବା। ସେଥିର୍ଲାଗି ବୋଲିକରି ଆମକୁ ବଡିକେ ଇମୋବିଲାଇଜ୍ କରବାର୍ ଅଛି। ବଡି ତାମାନେ ଟିକେ ବି ହଲାଝୁଲା ହେବାର୍ ନିନ ସେ ଜାଗା, ଆର୍ ଆମେ ହେନ୍ତା କେନ୍ତା କରି ପହଞ୍ଚି ପାର୍ମା। ହସ୍ପିଟାଲକେ। ହସ୍ପିଟାଲକେ ଗଲେ ଇଞ୍ଜେକ୍ସନ୍ ଯଦି ଦେବେ, ଆଣ୍ଟିଭେନମ୍ ଇଞ୍ଜେକ୍ସନ୍ ଦିଆହେବା। ଆଣ୍ଟିଭେନମ୍ ଇଞ୍ଜେକ୍ସନ୍ ଦେଲେ ଆମର୍ ବଡିରେ ଯେନ୍ ଭେନମ୍ଟା ଥିବା, ସେ ତାର୍ ଏଗେନଷ୍ଟରେ ଯିବା ସେ ଇଞ୍ଜେକ୍ସନ୍, ବଏଲେ ଧୀରେ ଧୀରେ କରି ତାର୍ କାପାସିଟିକେ କଣ୍ଟ୍ରୋଲ କରିଦେବା। ଯଦି କଣ୍ଟ୍ରୋଲ କରିଦେଲା ତାର୍ ପଏଜନ୍କେ ବଏଲେ ଆମକୁ ବି ଟିକେ, ଆମେ ଦେବି ତା ବଚବାର୍ ଚାନ୍ସ ଅଛେ ତାର୍ ମାନେ। ଆରୁ ଯଦି ବି ବିଷ୍ ଅଧିକରୁ ଅଧିକ୍ ସେଲ୍କେ ଯଦି ଡ୍ୟାମେଜ୍ କରିଦେଲାନ, ବ୍ଲକ୍ କରିଦେଲାନ, ଖରାପ୍ କରିଦେଲାନ ବଏଲେ ଆମକୁ ବହୁତ୍ ପ୍ରୋବ୍ଲେମ୍ ହେଇପାରେ ପଛେ। ସେଥିର୍ଲାଗି ବୋଲିକରି ଇ ଜିନିଷ୍ ଥି ଗୁନିଆ ବୈଦ୍ ଯେହିଁ ତେହିଁ ଆମକୁ କରବାର୍ ନେଇନ। ବେଶୀ କରି ଚେର୍ ପ୍ରକାର୍ ସାପ୍ ରହେସି ଯେ ପଏଜନିୟସ୍ ବାଲା, ଚାଏର୍ରୁ ପାଞ୍ଚଟା ରହେସନ୍। ସାପ୍ ଅଛେ ଏନ୍ତା କି ପଏଜନସ୍ ସାପ୍, ଯେନ୍ଟା କି ଆମର୍ ଡେଞ୍ଜର୍ ଏ, ଯେନ୍ଟା କି ଆମର୍ କୋବ୍ରା, କ୍ରେଟ୍, ଇ ଟାଇପ୍ର ଯେନ୍ ସାପ୍ ମାନେ ଯେନ୍ ଅଛେ, ସେ ଚାରିଟା ଏଖା ଆମକୁ ପ୍ରୋବ୍ଲେମ୍ ହେସି ଚାବି ଚୁବା ଦେଲେ। ତ ସେଥିର୍ଲାଗି ବୋଲିକରି ଆମକୁ କାଣା ହେସି, ମୁଡ଼୍ ଦୁଖାବା। ସିମ୍ପଟମ୍ ମାନେ କେନ୍ତା ହେବା ଦେଖବ। ଯଦି ଆମକୁ ସାପ୍ ଚାବି ସାରିଲା ପରେ ଘେ ଘେ ତ ମୁଡ଼୍ ଦୁଖାବା, ମୁଡ଼୍ କିନ୍ଦରାଲା ମେତନ୍ ଲାଗ୍ବା, ତାପରେ ପେନ୍ ହେବା ଯେନ୍ ଜାଗା, ଦରଦ୍ ହେବା ଯେନ୍ ଜାଗାରେ ଚାବିଥିବା, ତାପରେ ସେ ଜାଗା ଫୁଲିଯିବା, ଧୀରେ ଧୀରେ କରି ଫୁଲିଯିବା, କିମ୍ବା ଆଖେ ପାଖେ ସବୁଆଡ଼େ ଇଟା ତାମାନେ ସେ ଲାଲ୍ ଲାଲ୍ ଚିହ୍ନା ମାନେ, ରାସେସ୍ ମାନେ ହେବା। ତାପରେ ଝୁନଝୁନି ଖାଇଲା ମେତନ୍ ଲାଗ୍ବା, ଗୋଡ଼୍ ହାତ୍ ମାନେ ସବୁ ଟୋଟାଲ୍ ଜର୍ ଆନ୍ଲା ମେତନ୍ ଲାଗ୍ବା, ପୁରା ଜର୍ ହେବା ବଡିକେ। ତାପରେ ଏନ୍ତା ଜିନିଷ୍ ମାନେ ସବୁ ହେତେଲ୍ ଯିବା। ତ ଆର୍ ଗୁଟେ ଜିନିଷ୍, ବିପି ଲୋ ହେଇଯିବା, କିମ୍ବା ଆମର୍ ସ୍ୱେଟିଂ ହେବା, ଝାଲ୍ ବାହାରିବା, ଏନ୍ତା ବହୁତ୍ଟେ ପ୍ରୋବ୍ଲେମ୍ ଯେନ୍ଟା କି ଆମର୍ ହେବା। ସେଥିର୍ଲାଗି ବୋଲିକରି ଆମେ କିଛି ଘବରାବାର୍ ନାଇନ। ଆମକୁ 4ରୁ 5 ଘଣ୍ଟା ତକ୍ ବଞ୍ଚବାର୍ ଅଛି। ଆମକୁ ଯଦି ଗୁଟେ ସାପ୍ ଚାବଲା ବଏଲେ 4ରୁ 5 ଘଣ୍ଟା ତକ୍ ଆମେ ବଞ୍ଚି ପାର୍ମା। ତ ସେ 4ରୁ 5 ଘଣ୍ଟା ଭିତରେ ଆମେ ଲସ୍ କରବାର୍ ନିନ ଟାଇମ୍କେ। ଆମକୁ 1 ଘଣ୍ଟା କି 2 ଘଣ୍ଟା ଭେଲ୍ ଲାଗ୍ବା ଗୁଟେ ଆମର୍ ହସ୍ପିଟାଲ୍କେ ପହଞ୍ଚିବାର୍ ଲାଗି। ତ ଯେତେ ଜଲ୍ଦି ହଉଛେ ହସ୍ପିଟାଲ୍କେ ପଛେ ଯିମା। ଗୁଣି ଗାରେଡ଼ି କରବାର୍ ନାଇନ, ଗୁଣି ଗାରେଡ଼ି କଲେ ବହୁତ ଅସୁବିଧା ହେବା। ସେଥିର୍ଲାଗି ବୋଲିକରି ହସ୍ପିଟାଲ୍କେ ଯାଇକରି ଟ୍ରିଟମେଣ୍ଟ ହେମା। ବହୁତ୍ଟେ ଲୋକ୍ ଏନ୍ତା ଅଛନ୍ ଯେନ୍ମାନେ କି ନେହେଲା ଜିନିଷ୍ ମାନେ, କେଁ ଚିର୍, କେଁ ଛାଲି, କେଁ ପତର୍ ମାନେ ବାଟି ବୁଟା କରି ଦେସନ୍, ସେ ଜାଗା ଆର୍ ଇନଫେକ୍ଟେଡ୍ ହେଇଯିବା। ହେନ୍ତା ଜିନିଷ୍ ମାନେ ନାଇଁ କରବେ, ସିଧା ଯାଇକରି ଭଲ୍ ପାଣିରେ ଟିକେ ଧୁଇଦେବେ, ୱାଶ୍ କରି ଦେଇକରି ସେଟାକେ ସଫା ସୁତରା କରି କରି ଡାଇରେକ୍ଟ ଡକ୍ଟର୍ ନ ଦେଖାବାର୍ କଥା। ଆର୍ ଯଦି ହଉଛେ ବଏଲେ ଆମର୍ ଯେନ୍ ସିରିଞ୍ଜ ମାନେ ରହେସି, ଇଞ୍ଜେକ୍ସନ୍ ଯେନ୍ ଦେସନ୍ ଯେ, ହେ ଇଞ୍ଜେକ୍ସନ୍ ଥି ସୁଜିକେ ଯେନ୍ ନିଡିଲ୍ ନି ରହେସି, ନିଡିଲ୍କେ ଫିକି ଦେଇକରି ସୁଜି ଥି ଏନ୍ତା ଘିଚିଲେ ତାମାନେ ବିଷ୍ ହେତେ ବି ଅଧା ପଲେଇ ଆସ୍ବା। ଏନ୍ତା। ତାପରେ ଆମର୍ ଇ ଯେନ୍ ମେଡିସିନ୍ଟା କେନ୍ତା ବନସି, ସାପର ମେଡିସିନ୍ ଯେନ୍ ଆଣ୍ଟିଭେନମ୍ ଇଞ୍ଜେକ୍ସନ୍ ଯେନ୍ ଦେସନ୍, ମେଡିସିନ୍ କେନ୍ତା ବନସି? ଜାନିଥିବ, ଗୁଟେ ଗୁଟେ ସାପର ଯେନ୍ ପଏଜନ୍କେ ବାହାର୍ କରସନ୍ ଯେ, ଏନ୍ତା ପଏଜନ୍ ବାହାର୍ କରସନ୍ ସେ ମୁଡ଼୍ ନ, ଆରୁ ଏନ୍ତା ଗୁଟେ ସେ ତାର୍ ଥିସି ଆମର୍ ଡବା ଗୁଟେ, ସେଥିରେ ସେ ବିଷ୍କେ ବାହାର୍ କରସନ୍। ଆରୁ ସେ ବିଷ୍କେ କାଣା କରସି, ଡାଇଲ୍ୟୁଟ୍ କରାହେସି, ବଏଲେ ହାଲକା ମୁଟା ଥିସି କିନି, ବଏଲେ ହଲକା କରାହେସି। ଆରୁ ଡାଇଲ୍ୟୁଟ୍ କରି ସାରିଲା ପରେ, ହଲକା କରି ସାରିଲା ପରେ ଘୋଡ଼ାକେ ସ୍ନେକ୍ର ଇଞ୍ଜେକ୍ସନ୍ ଦିଆଯିବା ସେ ଭେନମ୍ର। ତାପରେ ତାର୍ ବ୍ଲଡ଼୍କେ କଲେକ୍ସନ୍ କରାହେବା। କଲେକ୍ସନ୍ କରି ସାରିଲା ପରେ ପ୍ୟୁରିଫାଏ କରାହେବା। ପ୍ୟୁରିଫାଏ କରି ସାରିଲା ପରେ ସେଟାକେ ସେମାନେ ଇଞ୍ଜେକ୍ସନ୍ରେ ବଦଲା ହେବା। ଇଞ୍ଜେକ୍ସନ୍ରେ ତାଙ୍କର୍ ବଡିରେ ଆଣ୍ଟିବଡି ବନସି। ତାପରେ ସେମାନଙ୍କର୍ ବ୍ଲଡ଼୍କେ ଆନି ସାରିଲା ପରେ, ଆନିକରି, ସେ ସେରମ୍କେ ଅଲଗା କରାହେସି, ଆର୍ ସେ ସେରମ୍କେ ତାମାନେ ମେଡିସିନ୍ ବନେଇକରି, ଇଞ୍ଜେକ୍ସନ୍ ବନେଇକରି ଆମର୍ ବଡିରେ ଦିଆହେସି, ଯେନ୍ଟା କି ସାପର ବିଷ୍କେ ସାପ ଏକା କାଟବା, ସାପର ବିଷ୍ ଏକା କାଟବା ବୋଲିକରି ସେଟା ହେନ୍ତା ବନା ହେଇଛେ। ଆରୁ ହେଥିର୍ଲାଗି ବୋଲିକରି ସାପ୍ ଯେତେବେଲେ ଚାବଲା, ଇମିଡ଼ିଏଟଲି ହସ୍ପିଟାଲ୍କେ ଯିବାର୍କେ ପଡ଼ବା। ଆରୁ ଗହଲାବାର୍ ଟାଇମ୍ ବିଲକୁଲ୍ ନାଇନ। ଇଟା ସମକୁ ରିକ୍ୱେଷ୍ଟ କରୁଛେଁ ମୁଇଁ। ଆଉ ବହୁତଟେ ଏନ୍ତା କେସ୍ ମାନେ ହସ୍ପିଟାଲ୍କେ ଆଉଛନ୍, ଯେନ୍ଟା କି ବେଫାଲତୁ ଧନ୍ଦା ମାନେ କରି କରି ସେମାନେ ଜୀବନ୍କେ ହରେଇ ଦେସନ୍। ଆମର୍ ମଣିଷ ଜନମ୍ ଲାଗି ବହୁତ୍ କିମତି ଲାଇଫ୍ ଏ, ସେଥିର୍ ଲାଗି ଟିକେ ସତର୍କ ରହେବେ ସମସ୍ତେ। ନମସ୍କାର। ମୋର୍ ଯଦି ରିକ୍ୱେଷ୍ଟ ଇଟା ଯଦି ଭଲ୍ ଲାଗଲା ବଏଲେ ସମସ୍ତଙ୍କୁ ଟିକେ ସେୟାର କରିକରି ସମସ୍ତଙ୍କୁ ଟିକେ ଜଣାବ। ନମସ୍କାର ଆଜ୍ଞାମାନେ, ଏତ୍କି କହିକରି ମୁଇଁ ରହୁଛେଁ।